ଲାଇନ ଲାଗବ ଫିର। ପଇସା ଗଡ଼ବଡ଼। ସେଠି 20 ଟଙ୍କା ନଉଛନ୍, ସେ ଲେଖିଦେବା ଲାଗି ଅର୍ଜି, 20 ଟଙ୍କା ନଉଛନ୍, ଦେବେ ଯାଇକରି ପଇସା ପାଏ। ଆର୍ ଅଧା ବ୍ୟାଙ୍କରେ ପାଇଲା ଲୋକ ଏଛନ୍ ହାତେ ତାକେ ଜବ କରୁଛନ୍। ତ ସେଥିର୍ ଲାଗି ଆମେ କହୁଛୁଁ କି ଶୁନନ୍, ଆର୍ ଥରେ ଶୁନନ୍। ଆର୍ ମା ମାନେ ଶୁନନ୍, ଆର୍ ଥରେ ଶୁନନ୍, ଆପଣ ମାନଙ୍କର ଯେତ୍କି ଦାବି ଅଛି, ସବୁ ଦାବିକେ ସେନେ ଉପସ୍ଥାପନ କର୍ମା। ପାନିର୍ କଥା ହେଲା, ଭତ୍ତାର୍ କଥା ହେଲା, ଜାଗାର୍ କଥା ହେଲା, ରୋଡ ରାସ୍ତାର୍ କଥା ହେଲା, ଚଉଲର କଥା ହେଲା, କିନ୍ତୁ ଇଟା ଆପଣ ମାନକେ ଗଲେ ଯାଇକରି ହେବା। ଇ ମାନେ ଆପଣ ମାନକେ ବାଧା ଦେବେ, ଅଟକାଇ ପାରବେ। ଇ ସବୁ କଥାକେ ଯଦି ନାଇଁ ମାନିକରି ଆଏବେ, କାମ ହେବା? ହେଲା? ହେଁ? ହଁ, ତମେ ତ ମୋର୍ ସାଙ୍ଗେ ଯାଇଛ, ଜାନୁଛ, ତମେ ତ ଜାନିଛ। ଯେନ୍ ମାନେ ନାଇଁ ଜାନବାର ଲୋକ, ସେମାନେ ମତେ ପରୀକ୍ଷା କର। ହଁ? ହଁ। ତ ସେଥିର୍ ଲାଗି ସମସ୍ତେ ଦେଖୁଛନ୍, ଥରେ ଥରେ ଆମ୍ ଆଦମୀ ପାର୍ଟିକେ ତାଙ୍କର ସାଙ୍ଗେ ଭୋଟ ଦେବାଟା ପଛେ, ଏବେ ଆମେ ତମର କାମ କରମୁ, ତମକୁ ପସନ୍ଦ ଲାଗବା ବୋଲେ ଭୋଟ ଦେବେ, ନାଇଁ ଲାଗବା ନାଇଁ ଦେବେ। ହେଁ? ନାଇଁ, ନାଇଁ, ସେଥିର୍ ଲାଗି ଏବେ 3 ମାସ ଅଛେ ତାଲ୍। ଏବେ ଆଜ୍ କାଲକେ ଭୋଟ ନାଇଁ ସେ, ଆଏବାର 3 ମାସ ଅଛେ। ଆଏବାର 3 ମାସ ଭିତରେ ପରୀକ୍ଷା କରବେ, ଜାନବେ ଇ ଲୋକ କାମ କରି ପାରବା, ଦେବେ। ନାଇଁ ଦେଲେ ଯାହାକେ ତ ଦଉଛନ୍ ନା, ଦେବେ ନା। ଆର୍ ଗୁଟେ କଥା କହି ଦଉଛେଁ, ଯେତ୍କି ଅସୁବିଧା ତ ଅଛେ ଦେଖୁଛନ୍, ତାରପରେ ବି ସେମାନେ କହୁଛନ୍ ଯେ ଇଥରେ ତମର କାମ କରିଦମୁ, ଆମକେ ଭୋଟ ଦିଅ, ପଇସା ନିଅ, ଏନ୍ତା ବି ହଉଛେ। ଆମେ ପଇସା ବି ଛିନୁଛନ୍ କିଛି ଲୋକ। ଆର୍ ଇମାନେ କହୁଛନ୍ ଯେ ଇ ଲୋକର, ଗରିବ ଲୋକର ଯେତେ କାମ କର, ପଇସା ନେଲେ ଯାଇକରି ଭୋଟ ଦେସନ୍, ଇଟା ବୋଲୁଛନ୍। ଯାହାକେ ପଚରା ଏଇ କଥା କହୁଛନ୍। ତ ଆମେ ଯେନ୍ ଗରିବ ଲୋକମାନେ ଅଛନ୍, 500 ଟଙ୍କାରେ ତ କେହି ବିକ୍ରି ନାଇଁ ସେ, ସେମାନେ ଜବରଦସ୍ତି ଆନିକରି ଦଉଛନ୍, ନାଇଁ ଛିନଲେ ଭୋଟ ନାଇଁ ଦିଅନ୍ ବୋଲୁଛନ୍। ତାପରେ ଆମେ ଛିନୁଛୁଁ। ଇଥରେ କହୁଛେଁ ମା ମାନେ ଶୁନ, ଇଥରେ କହୁଛେଁ, ଯେନ୍ ମାନେ ପଇସା ଦେବେ ସବକରଟା ଛିନବ। କିରିୟା ପାର ବୋଲେ କିରିୟା ବି ପାରିଦେବ। ଶୁନ, କିରିୟା ପାର ବୋଲେ କିରିୟା ପାରିଦେବ। କାଏଁ ଯେ କିରିୟା ପାରବାର ଥି ଏଁଖ ଫୁଟେ ବୋଲେ ଏଁଖ ନି ଫୁଟେ, ବସ୍ ବୁଡ଼େ ବୋଲେ ବସ୍ ନି ବୁଡ଼େ। ଶୁନ, କିରିୟା ବି ପାରିଦେବ, କିନ୍ତୁ ଭୋଟଟା ତମର ଯେନ୍ କାମ କରୁଛେ, ତାକେ ଦେବ। ହେଲା? କାଁ କରି ଶୁନ, ପଇସା ଦେବାଟା ଅନ୍ୟାୟ କି ନାଇଁ ସେ? ଅନ୍ୟାୟ। ଭୋଟ ଘିନବାଟା ଅନ୍ୟାୟ। ସେମାନେ ଗୁଟେ ଅନ୍ୟାୟ କରୁଛନ୍, ଆମେ ଆର୍ ଗୁଟେ ଅନ୍ୟାୟ କରିଦେମା। ସେମାନେ ଯେନ୍ ପଇସା ଦେବେ, ଭୋଟ ନାଇଁ ଦେମା, ସରିଗଲା କଥା। ହେବା କି ନାଇଁ? ହେଥିର୍ ଲାଗି କାଁ କରୁ, ଯଦି ତମର ଅସୁବିଧାକେ ଯଦି ସେମାନେ ବେଲକେ ଠିଆ ନାଇଁ ହଉଛନ୍ ବୋଲେ ତାର କିଛି ମୂଲ୍ୟ ନାଇଁ ନା। ତାକର ଘର ମାନେ ଭରୁଛନ୍, ଯେନ୍ ମାନେ ବିଧାୟକ ହଉଛନ୍, ଯେନ୍ ମାନେ କାଉନସିଲର ହଉଛନ୍, ତାକର ଘର ତ ଭରୁଛେ। ହେଲେ ତମେ ଯେନ୍ ଅସୁବିଧାକେ ସେ ଅସୁବିଧା ଏତ୍କି ନାଇଁ ନା। ତ ହେଥିର୍ ଲାଗି ତମେ ଚିହ୍ନ, ତମର ବାଗେର ଲୋକଟେ ଯଦି ହେଇ ପାରଲା, ତମର କଥା ଚିହ୍ନବା। ନାଇହେଲେ ଲୁକି ଲୁକି ଯେନ୍ ତମର ପଇସା ବାଟୁଛନ୍, ଛିନବ, ମନା ନାଇଁ କରବ। ହେଟା ଆମର ପଇସା, ଆମର ଠିକା ରୋଡର ପଇସା ଖାଉଛନ୍, ଆମର ଘରର ପଇସା ଖାଉଛନ୍, ଚଉଲର ପଇସା ଖାଉଛନ୍, ଆର୍ ତାକର ବିଲ୍ଡିଂ ବନଉଛନ୍। ତ ଆମର ପଇସା, ସେଥିର୍ଲାଗି ଛିନବ ଆର୍ ଠିକ୍ ଲୋକକେ ଭୋଟ ଦେବ। ହେଲା? ଆର୍ ଆଏବାର 26 ତାରିଖ କିଏ ନେତା ହେବ କହ, ତାକେ ଫୋନ କରମି। ଆମର ସୁଖୀ, ହଁ, ହଁ, ତମେ ସବୁ ଆନିକରି ଆଏବ। ଆର୍ ଯେତେ ଲୋକ ମନା କଲେ, ଯଦି ମାନଲ ବେଲେ ଫେର୍ ମତେ ନାଇଁ କହେବ ବୁଆ। ହେଲା? ନମସ୍କାର। ଜାଗା ଟିକେ ଜହ ଜହ ମିଲବା ବୋଲି ଟିକେ କରମୁ। ହଁ, ସମସ୍ତେ କହି ସମସ୍ତେ କହି ଲାଗମୁ। ହେଲା? ଆଜ୍ଞା, ଆପଣ ତ ଜାନଲ, ଜାନବାର ଲୋକ, ସମସ୍ତଙ୍କୁ ଧରିକି ଆଇବାର ଅଛି। ହେଲା? ହଁ। ଆର୍ ବିଧବା ମା ମାନଙ୍କର 5 କେଜି ଯେନ୍ କରୁଛନ୍ ଆଜ୍ଞା, 25 ସବୁ ସେନେ ଯାଇକରି କହେମୁ। ବସ, ବସ, ନାଇଁ ସର୍, ବସ, ବସ। ଏବେ ଆମର ଦେବଦତ୍ତ ଆଜ୍ଞା ଅଛନ୍, ସେ ଦୁଇ ପଦ କଥା କହେବେ। ଇତି କହନ୍। କହନ୍। ଏଇଟା ଛାଡ଼। ହଁ, କହନ୍। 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 ଶୁନ। ଶୁନ, ଶୁନ, ଶୁନ। ବସ, ବସ। କାଟ ଏଇଟାକେ। ଠିକ। ଉପସ୍ଥିତ ଆମର ସୁରତ ଭାଇ, ଆମ୍ ଆଦମୀ ପାର୍ଟି ଲିଡର, ଉପସ୍ଥିତ ଆମର ବଲଦେବ ଭାଇ, ଉପସ୍ଥିତ ମୋର୍ ଦାଦା ଫରେଷ୍ଟର ଯୋଗୀ ସେଠ, ଆର୍ ମୁଇଁ ତ ଇ ପଡ଼ାର ପିଲା, ପାର୍ଥ ମଝଖଣ୍ଡ, କାଉନସିଲର ବି ଥିଲି। ମୁଇଁ ଆପଣମାନକେ ନମସ୍କାର କରୁଛେଁ। ଦେଶ ଆଜାଦ ହେଇକରି 70 ବର୍ଷ ହେଇଗଲା। ଆମେ ଆଜାଦ ଅଛୁଁ କେଁ? ଆଜାଦ ନାଇଁ। ବଡ଼ ବଡ଼ ନେତାମାନେ କହିଥିଲେ, जिस दिन रोटी, कपड़ा और मकान हमारे लोगों को मिलेगा, उस दिन हमारा देश तरक्की होगा। ମୁଇଁ ଆପଣମାନକେ ପଚାରୁଛେଁ ଯେ ଆପଣକେ ରୋଟି ମିଲିଛେ କେଁ, କପଡ଼ା ମିଲିଛେ କେଁ, ମକାନ ମିଲିଛେ କେଁ? ଠିକ୍ ଅଛେ, ସମାଜରେ ଧନୀ ଥିବା, ଗରିବ ଥିବା, ସବୁ ଥିବା, ଆମେ କିଛି ନାଇଁ ମାଗବାର୍। ଆମେ ଦୁଇ ପଟ ରୋଟି ମାଗୁଛୁ, କୁଡ଼ିଆ ଗୁଟେ ମାଗୁଛୁ, କପଡ଼ା ଟିକେ ମାଗୁଛୁ। ଟାଟା ବିର୍ଲା ହେବାକେ ନାଇଁ ଚାହେବାର୍। କିନ୍ତୁ ଆଜି ଇ ସ୍ୱାଧୀନ ଭାରତ ବର୍ଷରେ 100ରେ 60 ଲୋକ୍ ଗରିବ କାଏଁ କରି ଅଛୁଁ ଆର୍ 30 ଲୋକ୍ କାଏଁ କରି ଧନୀ ଅଛୁଁ? ତାର୍ କାରଣ ହଉଛେ ଅଶିକ୍ଷା। ତାର୍ କାରଣ ହଉଛେ ଏକତା ନାଇଁ ନା। ଆମର ଏକତା ନାଇଁ ନା। ଏକତା ହିଁ ବଲ। ଗୁଟେ ଡାଙ୍ଗକେ ଆମେ ଭାଙ୍ଗି ଦେଇ ପାରମା, କିନ୍ତୁ 10ଟା ଡାଙ୍ଗକେ ନାଇଁ ଭାଙ୍ଗି ଦେଇ ପାରମା। ଆମର ଏକତା ହଉଛେ ବଡ଼। ଇଟା ସ୍ୱାଧୀନ ଭାରତ। ସ୍ୱାଧୀନ ଭାରତରେ ସମସ୍ତଙ୍କର ପାଇଁ କାନୁନ ସମାନ। ଆୟୁବ ଖାନ ପାଇଁ ବି ସମାନ, ତମର ପାଇଁ ବି ସମାନ, ମୋର ପାଇଁ ବି ସମାନ। କିନ୍ତୁ ଆମେ ସ୍ୱାଧୀନତା ପାଉଛୁ କେଁ? ଇ ଗାଁର ଏତ୍କି ସମସ୍ୟା ଅଛେ, ମୁଇଁ ଯଦି ଗୁଟେ ଗୁଟେ କରି କହେମି ବୋଲେ ସାତ ଖଣ୍ଡ ରାମାୟଣ, ଆଠ ଖଣ୍ଡ ମହାଭାରତ, ବାଇବଲ, କୋରାନ ହେଇଯିବା। ଆପଣ ଜାଣିଛନ୍, କଣ୍ଟାବାଞ୍ଜିରେ 2000 ବିଧବାକେ ଭତ୍ତା ନାଇଁ ମିଲବାର୍, 2500 ବୁଢ଼ା ବୁଢ଼ୀକେ ଭତ୍ତା ନାଇଁ ମିଲବାର୍, ହଜାର ହଜାର ଯୁବକକେ ଚାକିରି ନାଇଁ ମିଲବାର୍। ଜାଗାର କଥା ଏଛନ୍ କହୁଛେଁ। ଆପଣ ଜାଣିଛନ୍, 1 ନମ୍ବର ୱାର୍ଡ, ଆଶ୍ରମ ପଡ଼ା, ସିଙ୍ଗଲ ପଡ଼ା, ଗୋଚର ଏରିଆ, ଆମେ 80 ବର୍ଷ ହେଲା ଅଛୁଁ, 80 ବର୍ଷ। ସରକାରକେ ଟ୍ୟାକ୍ସ ଦଉଛୁଁ, 1000 ଟଙ୍କା ଦଉଛୁଁ, ଇଲେକ୍ଟ୍ରିକ ବିଲ୍ ଦଉଛୁଁ, ପାଣି ଟ୍ୟାକ୍ସ ଦଉଛୁଁ, ଆମକେ ପର୍ଚା ପଟ୍ଟା ନାଇଁ ମିଲବାର୍। ସତ୍ କି ମିଛ୍? ଆର୍ ତମେ ତ ରେଲୱେ ଏରିଆରେ ଅଛ, ତମକେ ଦେବେ କେଁ? ତମକେ ଏକତା ହେବାକେ ପଡ଼ବା। ସରକାର କେନ୍ ଓଡ଼ିଶାରେ କିଏ ଅଛେ? ବିଜୁ ଜନତା ଦଳ ଅଛେ। ସେଣ୍ଟ୍ରାଲରେ କିଏ ଅଛେ? ଫୁଲ ଛାପ ଅଛେ। ଫୁଲ ଛାପ କାଣା ବୋଲୁଛେ? मैं आपको लोन दूंगा। ନବୀନ ପଟ୍ଟନାୟକ क्या बोलছে? मैं आपको जगह दूंगा। तो पहला जगह दो, लोन दो और रेलवे वाले को हटाओ, नहीं तो रेलवे वाले नहीं हटेंगे। रेलवे क्या पाकिस्तान में है? रेलवे क्या बांग्लादेश में है? रेलवे क्या अफगानिस्तान में है? 60 साल से रेलवे में है। आप वोट दे रहे हो, आप वोट दे रहे हो, आपका अधिकार है। तुम टाटा बिरला को लीज में दे रहे हो, अडानी अंबानी को लीज में दे रहे हो। सुनो, सुनो, तो ଆମକେ ଲିଜରେ ହେଲେ ଦିଅ, ଘର ବନେଇ ଦିଅ, ସେଟା ବି ନାଇଁ। जो गरजता है वो बरसता नहीं, ଭୁକିଲା କୁକୁର କାମୁଡ଼େ ନାହିଁ। ଆଜି ବଡ଼ ବଡ଼ କଥା ଖାଲି କହୁଛନ୍, ଇଏ କରୁଛନ୍, ସେ କରୁଛନ୍, କିନ୍ତୁ ଡେଭଲପ ନାଇଁ ହେବାର୍। ଖାସ କରି ଆମର ବଲାଙ୍ଗୀର ଜିଲ୍ଲା ଚାକରି ନାଇଁ, ନୌକରି ନାଇଁ, ଲୋକଙ୍କର କାମ ନାଇଁ, ବିଧବା ଭତ୍ତା ନାଇଁ, ପେନସନ ନାଇଁ, ଘର ନାଇଁ, ଦୁଆର ନାଇଁ। ତ ଭାରତ ସ୍ୱାଧୀନ ହେଇକରି ଲାଭ କାଣା ହେବା କହ? ହେଁ? ଆର୍ ଆପଣମାନେ ବି ଶୁନି ରଖନ୍, ଲୋକ୍ ଭୋଟ ଦେସନ୍, ଶୁଣନ୍ ଭଲ୍ କରି, କିଛି ଲୋକ୍ ପଇସା ଖାଇକରି ଭୋଟ ଦେସନ୍, ସତ୍ କଥା। କିଛି ଲୋକ୍ ଡରିକରି ଭୋଟ ଦେସନ୍, ସତ୍ କଥା। କିଛି ଲୋକ୍ ବୁଆ ଆମର୍ ଜାତିର୍ ଭାଇ ଠିଆ ଉଠছে, ସେ ହିସାବରେ ଦେସନ୍, ଭଲ୍ କଥା। କିଛି ଲୋକ୍ କଂଗ୍ରେସକେ ଦେଖିକରି ଭୋଟ ଦେସନ୍, ସତ୍ କଥା। କିଛି ଲୋକ୍ ବିଜେପିକେ ଦେଖିକରି ଦେସନ୍, ଭଲ୍ କଥା। ଆର୍ କିଛି ଲୋକ୍ କେନ୍ ଭଲ୍ ଲୋକ୍, କେ କାମ୍ କରବା, କେ ଆମର୍ ସୁଖ ଦୁଃଖର୍ ସାଥୀ ହେବା, ତାକେ ଭୋଟ ଦେସନ୍। ତ କେନ୍ଟା ରାଇଟ୍? Right, this is the right. ଆପଣ ପଇସା ଖାଉନ୍, କିନ୍ତୁ ଡରବେ ନାଇଁ। ଯେ ଭଲ୍ ଲୋକ୍, ଆମର୍ ଭାଇ ଭଲିଆ ଲୋକ୍, ଆମର୍ ଭାଇ ଭଲିଆ ଲୋକ୍, ଆମର୍ ଭାଇ ଭଲିଆ ଲୋକ୍, ଆପଣଙ୍କର ସୁଖ ଦୁଃଖରେ ଯେ ଠିଆ ହେବା, ସେ ହିଁ ନେତା। ପେନସନର କଥା ଆପଣମାନେ କହିଲେ, ମୁଇଁ 4 ମାସ ତଲେ 9 ଦିନ ଷ୍ଟ୍ରାଇକ୍ କରିଥିଲି, ଇନୁ ବି ଯାଇଥିଲି, 9 ଦିନ। କାହାକେ 4 ମାସ ହେଲା ନାଇଁ ଦେବାର, କାହାକେ 5 ମାସ ନାଇଁ ଦେବାର, କାହାକେ 6 ମାସ ହେଲା ନାଇଁ ଦେବାର, 500 ଟଙ୍କା। ଶୁଣ, ଶୁଣ, ଆର୍ ଆପଣଙ୍କର ପଡ଼ୋଶୀ ରାଜ୍ୟ ଆନ୍ଧ୍ରା 2500 ଟଙ୍କା ଦେସି, 2500 ଟଙ୍କା ଦେସି। ଆର୍ ଇ ବିଜୁ ଜନତା ଦଳ 25 ବର୍ଷ ହେଲାନେ ସେ ଆପଣକେ 500 ଟଙ୍କା ଦଉଛେ, 300 ଟଙ୍କା ଦଉଛେ, ଆର୍ କଣ୍ଟିନ୍ୟୁ ବି ନାଇଁ ଦେବାର। ମତେ ବହୁତ ଖୁସି ଲାଗଲା, ମୋର୍ ଭାଇ ସୁରତ ବେହେରା, ସେ ଦୁଇ ତିନି ଥର ଏମଏଲଏ ଠିଆ ହେଲେ ନା, ସବୁବେଲେ ଆବାଜ ଉଠଉଛନ୍। କାହାକେ ଭତ୍ତା ନାଇଁ ମିଲବାର୍, କାହାକେ ପେନସନ୍ ନାଇଁ ମିଲବାର୍, କେନ୍ ଠାନେ କଚଡ଼ା ଗଦା ହେଲା, କେନ୍ ଠାନେ କାଣା ହେଲା, ସେ ଆବାଜ ଉଠଉଛନ୍। ମୁଇଁ ବି ଆବାଜ ଉଠଉଛେଁ, ଆମର୍ ଦାଦା ବି ଉଠଉଛନ୍। ତ ଆପଣମାନଙ୍କର ଯଦି ଆନ୍ଦୋଳନ ନାଇଁ କରବେ, ଶିକ୍ଷିତ ନାଇଁ ହେବେ, ଏକତା ନାଇଁ ହେବେ, ଆର୍ ନିଜର ହକ୍ ପାଇଁ ଯଦି ନାଇଁ ଲଢ଼ବେ ବୋଲେ ମୋଦି ବି ଆପଣକେ ହେଲ୍ପ ନାଇଁ କରେ, ନବୀନ ପଟ୍ଟନାୟକ ବି ହେଲ୍ପ ନାଇଁ କରେ, କୌଣସି ନେତା କାହାକେ ହେଲ୍ପ ନାଇଁ କରେ। ଜୟ ଶ୍ରୀରାମ ବୋଲେ ପେଟ ନାଇଁ ଭରେ, ହେଲା। କର୍ମ କଲେ, ଆପଣ ଯଦି କପଡ଼ା ନାଇଁ କାଚି ଯିବେ, ଆପଣ ଯଦି ଝାଡ଼ୁ ନାଇଁ ମାରି ଯିବେ, ଆପଣ ଯଦି ନେତାଗିରି ନାଇଁ କରବେ, ଆପଣ ଯଦି କାମ ନାଇଁ କରବେ ବୋଲେ ଆପଣଙ୍କର ପେଟ ନାଇଁ ଭରି ପାରେ। ଏଇଟା ମୁଁ ଚ୍ୟାଲେଞ୍ଜ କରି କହୁଛେ। ଆର୍ ମୁଇଁ ବଡ଼ ଦୁଃଖ ଲାଗ୍ସି, ଆମର ଏଇ ଗାଁର ଲୋକ୍ କାଏଁ କରି ଏତ୍କି ଡରସନ୍, ନିଜର ଅଧିକାର ପାଇଁ ନାଇଁ ଲଢ଼ନ୍। ମୁଇଁ ମୁଡ଼ିଆ ମାରି ମାରି ଦଦାକେ କହି କରି, ଆସ ରେ ଭାଇ, ଆମେ ହେଲ୍ପ କର୍ମା, ଷ୍ଟ୍ରାଇକ୍ କର୍ମା, ଇଏ କର୍ମା ବୋଲି ଡରି ଯାଏସନ୍। ଆପଣକେ କୁକୁ ସିଂ ପେଟ ଭରି ଦେବା, ଆପଣକେ ଆୟୁବ ଖାନ ପେଟ ଭରି ଦେବା, ଆପଣକେ ନବୀନ ପଟ୍ଟନାୟକ ପେଟ ଭରି ଦେବା କେଁ? ଆପଣ ଯଦି କାମ କରବେ ବୋଲେ ତାହେଲେ ଆପଣ ଚଲି ପାରବେ, ନାଇଁ ତ ନାଇଁ ଚଲି ପାରବେ। ଲୋକ୍ କେତେ ଉପରକେ ବଢ଼ି ଗଲେ ନା, କେତେ ଆଗକେ ବଢ଼ି ଗଲେ ନ, କିନ୍ତୁ ବଡ଼ ଦୁଃଖର ବିଷୟ ଅଛେ, ଇ ସ୍ୱାଧୀନ ଭାରତରେ ଆମର ପିଲା ପାଠ ନାଇଁ ପଢ଼ି ପାରୁଛେ, ଆମର ଟୁକେଲ ପାଠ ନାଇଁ ପଢ଼ି ପାରୁଛେ, ଆମର ଘର ନାଇଁ ନା, ଆମର ଦୁଆର ନାଇଁ ନା, ଆମର ରାସନ କାର୍ଡ ନାଇଁ ନା, ଆମେ ବମ୍ବେ କଲକଟା ଯାଇ ନାଇଁ ପାରୁ। କାଣା ଇଟା? ଇଭିଏମ ରେ ଗଡ଼ବଡ଼ କରି ଦଉଛନ୍, ଜିତି ଯାଉଛନ୍। ବ୍ୟାଲେଟ ପେପର କାଏଁ କରି ନାଇଁ ହେବା? ହିନ୍ଦୁ ମୁସଲିମ କେ ଝଗଡ଼ା କରି ଦଉଛନ୍, ଜାତି ଜାତି ଭିତରେ ଝଗଡ଼ା କରି ଦଉଛନ୍, ଆମର ଏକତାକେ ଭଙ୍ଗ କରି ଦଉଛନ୍। ତ ଆପଣ ହଉଛନ୍ ଇ ଦେଶର ସ୍ୱାଧୀନ ନାଗରିକ, ଆପଣଙ୍କର ଗୁଟେ ଭାବବାର ଗୁଟେ ଶକ୍ତି ଅଛେ, ଆପଣମାନେ ବିଚାର କରିପାରବେ, ଆପଣମାନେ ନିଜର ଭବିଷ୍ୟତ ନିଜେ ଇଏ କରିପାରବେ। ଏଣୁକରି ଆପଣମାନଙ୍କୁ ଏକତା ହେବାକେ ପଡ଼ବା, ଏକତା ବିନା କିଛି ନାଇଁ ହେଇପାରେ। ମା ଭଉଣୀମାନେ ଏକତା ହେବାକେ ପଡ଼ବା, ନିଜର ଆବାଜକେ ଉଠାବାକେ ପଡ଼ବା। ଛୁଆ ନେଇକେ ନାଇଁ କାନ୍ଦବା ତକ୍ ମା ବି ଦୁଧ ନାଇଁ ଦିଏ। ଏଣୁକରି ସରକାରର କାଏଁ ଯୋଜନା ଆସୁଛେ, ଭାରତ ସରକାରର କାଣା ଯୋଜନା ଅଛେ, କାଣା କରବାର ଅଛେ, ଇଟା ବୁଝବାକେ ପଡ଼ବା। ଆର୍ ଯାହାକେ ଆପଣମାନେ ଏମଏଲଏ ବନଉଛନ୍, କାଉନସିଲର ବନଉଛନ୍, ସରପଞ୍ଚ ବନଉଛନ୍, ସେମାନକେ ଘେରାଉ କରବାକେ ପଡ଼ବା, ସେମାନକେ କୋଶ୍ଚିନ୍ କରବାକେ ପଡ଼ବା, ସେମାନକେ ଆବାଜ ଉଠାବାକେ ପଡ଼ବା, ଆର୍ ନିଜର ପାଇଁ ନିଜେ ଲଢ଼ବାକେ ପଡ଼ବା। ମୁଇଁ ବି ଦୁଇଥର ଏମଏଲଏ କଣ୍ଟେଷ୍ଟ କରିଛେଁ, ହାରିଛେଁ। କାଏଁ କରି? ପଇସା ନାଇଁ ନା ମୋର୍ ଠାନେ। ଆର୍ ଲୋକ୍ ପଇସାରେ ବିକ୍ରି ହଉଛନ୍। ଆର୍ ଯେନ୍ ମାନଙ୍କର ପାଖେ ଦୁଇ ନମ୍ବରୀ ପଇସା ଅଛେ, ସେମାନେ ଜିତୁଛନ୍। ତ ସେମାନେ ନେତା କେଁ? ପଇସା ବଡ଼ କଥା ନାଇଁସେ, ଦିଲକେ ଜାଣବାର ଅଛେ, ନିଜକେ ଜାଣବାର ଅଛେ, ଲୋକକେ ବୁଝବାର ଅଛେ। ଏକତା କିନ୍ତୁ ହେବାକେ ପଡ଼ବା, ନାଇଁ ତ ଆମକେ ଡିଭାଇଡ କରିଦେବେ ଆର୍ ତାକର୍ ମହଲ ସେମାନେ ଗାଡ଼ବେ। ଗରିବ ଲୋକର ଅସ୍ତ୍ର ହଉଛେ ଏକତା, ଏକତା। ମତେ ବଡ଼ ଦୁଃଖ ଲାଗୁଛେ, ଏନେ 200ଟା ଘରେ ଅଛନ୍, କେତେ ଲୋକ ଆଇଛ? କେତେ ଲୋକ ଆଇଛ ମତେ କହ। ସବୁ ଲୋକ ଆସବାର କଥା, ଆସବାର କଥା କି ନାଇଁ? ଆମେ କାଁ ଆପଣକେ ଭୋଟ ମାଗି ଆଇଛୁ କାଁ? ନାଇଁ ଆସବାର। ଆମେ ଆପଣଙ୍କର ହକ୍ ପାଇଁ ଲଢ଼ବା ପାଇଁ ଆଇଛୁ। ଦେଶ କେନ୍ତା କରି ଆଜାଦ ହେଲା? ସବୁ ଲୋକ ଏକ ହେଲେ ବୋଲି କରି। ଗାନ୍ଧୀ, ନେହେରୁ, ସୁଭାଷ ଚନ୍ଦ୍ର ବୋଷ, ଭଗତ ସିଂ, ଚାଷୀ, ମୂଲିଆ, ନାରୀ, ପିଲା, ସବୁ ଏକତା ହେଲେ ଆର୍ ଦେଶକେ ଅଂଗ୍ରେଜୀ ସରକାର ମାନଙ୍କଠୁ ଛଡ଼ାଲେ। କିନ୍ତୁ ଆଜି ଆମେ ଇ ସ୍ୱାଧୀନ ଭାରତରେ ଆଜି ବି ଗୁଲାମ ଅଛୁ। ଆମର ଇ ଗାଁରେ କାମ ନାଇଁ ନା, ଆମେ ହାଇଦ୍ରାବାଦ ଭାଗୁଛୁ, ବମ୍ବେ ଭାଗୁଛୁ, କେଲକାଟା ଭାଗୁଛୁ, କାଁ କରି? କିନ୍ତୁ ଇ ଦେଶରେ, ଇ ଓଡ଼ିଶାରେ କେନ୍ଦୁ ପତର ଅଛେ, ଶାଗୁଆନ କାଠ ଅଛେ, ପଥର ଅଛେ, କଇଲା ଅଛେ, ବାଉଁଶ ଅଛେ, କୋଇଲା ଅଛେ, ସେ ପଇସା କାହିଁ ଯାଉଛେ? କଟକ, ପୁରୀ, ବାଲେଶ୍ୱରରେ ସେଟା ହଉଛେ। ଆମର ପଇସା ଆମକେ ନାଇଁ ମିଲବାର୍। ତେଣୁକରି ଆପଣମାନଙ୍କୁ ଏକତା ହେବାକୁ ପଡ଼ବା। ଆର୍ ନାଇଁ କେଁ, ଆମର୍ ଭାଇ ଭଲିଆ ନେତାକେ ଆଗକେ ବଢ଼ାବାକେ ପଡ଼ବା। କହି ଦଉଛେଁ, ଆମର୍ ଭାଇ ଭଲିଆ ନେତାକୁ ଆଗକୁ ବଢ଼ାବାକେ ପଡ଼ବା, ନାଇଁ ତ ହେନ୍ତା ଏକା ଆମେ ଥିମୁ, ଚୁପଚାପ ଥିମୁ। ଆବାଜ ଉଠାବାର ଅଛେ, ତମକେ କିଏ କିଛି ନାଇଁ କରିପାରେ। କାନୁନ ସମସ୍ତଙ୍କର ପାଇଁ ସମାନ ଅଛେ। ଆଜି ବି ଆମର୍ ପଡ଼ାରେ କାହାର ରାସନ କାର୍ଡ ନାଇନ, କାହାର ଘର ନାଇନ, କାହାର ଦୁଆର ନାଇନ, କାହାର ପର୍ଚା ପଟା ନାଇନ, କାଣା ଇଟା? ଦେଶ ଆଜାଦ ହେଇକରି 70 ବର୍ଷ ହେଇଗଲା। କୋଟି କୋଟି ଲୋକର ସମ୍ପତ୍ତି ଅଛେ। ଆଜି ଆଦାନୀ ପାଖେ 5000 କୋଟି ଅଛେ, ଟାଟା ପାଖେ 5000 କୋଟି ଅଛେ, ବିର୍ଲା ପାଖେ 5000 କୋଟି ଅଛେ, ତମର ପାଖେ 50 ଟଙ୍କା ଗୁଟେ ଅଛେ କହୁନ୍? ନାଇଁ ନା। ଏଣୁକରି ଆପଣଙ୍କର ଅଧିକାର ଆପଣକେ ମାଗବାକେ ପଡ଼ବା। ସେ ଅଧିକାର କାଣା? ରାସନ କାର୍ଡ, ଜାଗା, ଲୋନ୍, ଚାକରି, ଇଟା ସବୁ ମାଗବାକେ ପଡ଼ବା। ନାଇଁ ତ କିଏ ବି ଆପଣକେ ଆସିକରି ଶୁଏଇ ଦେଇଦିଏ, ଆପଣକେ ୟୁଜ୍ କରବା। ଆରେ ଇ ନେତା ମାନେ ତ ନିକେ ଜଗନ୍ନାଥ ଭଗବାନ ଠାରୁ ବି ବଡ଼। ଜଗନ୍ନାଥ ଭଗବାନ ତ ବର୍ଷକେ ଥରେ ବି ଦର୍ଶନ ଦିଏ ଆସନ୍, କିନ୍ତୁ ଇ ବୋଲେ 5 ବର୍ଷରେ ଥରେ ଆସନ୍। ଆଜ୍ଞା, ମତେ ଭୋଟ ଦେବେ। କାଣା ବୋଲୁଛନ୍ ଆପଣ? କହନ୍, ଏକତା ହେବାକେ ପଡ଼ବା। କହି ଦଉଛେ ଆପଣମାନଙ୍କୁ, ଏକତା ହେବାକେ ପଡ଼ବା ଆର୍ ଦେଖେଇ ଦେବାକେ ପଡ଼ବା ଯେ ଆଜି ଆମର୍ ଦେଶରେ, ଆମର୍ କଣ୍ଟାବାଞ୍ଜିରେ, ଆମର୍ ବଲାଙ୍ଗୀରରେ କେତେ ସମସ୍ୟା ଅଛେ, ହଜାର ହଜାର ସମସ୍ୟା ଅଛେ। ଏଣୁକରି ମୋର୍ ମା ମାଉସୀ ମାନେ, ମୋର୍ ଭଉଣୀ ମାନେ, ଆମେ ଭୋଟ ନାଇଁ ମାଗି ଆସବାର୍, ତମର୍ ହକ୍ ପାଇଁ ତମେ ଲଢ଼। ଭାଇ ପାଖକେ ବି ଆସ, ମୋର୍ ପାଖକେ ବି ଆସ, 12 ବଜେ ରାତି ବି ଆସ, ଆମେ ଆସବା ପାଇଁ ତୟାର ଅଛୁ। କିଛି ଭୁଲ ଥିଲେ ମତେ କ୍ଷମା କରବେ। ସମସ୍ତଙ୍କୁ ନମସ୍କାର। ବହୁତ ବହୁତ ଧନ୍ୟବାଦ ମଛଖଣ ବାବୁ, ଆପଣଙ୍କର କଥା ସମସ୍ତେ ଶୁନଲେ। ହେଲା ତ, ମୁଇଁ କହେଲା କଥା ବୁଝଲେ? କାଣା ବୁଝଲେ କହନ୍? ଆଏବାର 26 ତାରିଖ, କାଁ ବାର? ମଙ୍ଗଳବାର। ଆଜିର୍ ଦିନେ ସକାଲର 10 ବଜେ ବଜାରରେ ପହଞ୍ଚିଥିବେ। ବଜାରରୁ ରେଲି ଯିମା। ବଜାରରୁ ରେଲି ଯିମା, ଏନେ ଖାନା ପିନା ହେବା ନା। ଘରେ ରନ୍ଧା ବଢ଼ା ନାଇଁ କରବେ। ଆମେ ଅଛୁ ଗୋଟେ ଜାଗାରେ, ଆମକେ ନାଇଁ ଦେବାର ତାଲି, ତ ତମକେ ଦେବା କେ? ନାଇଁ, ନାଇଁ। ଇ ବଜାର, ସାପ୍ତାହିକ ବଜାର। ଷ୍ଟ୍ରଙ୍ଗ ହେବାକେ ପଡ଼ବା। ସାପ୍ତାହିକ ବଜାର। ହେନୁ ରେଲି ଯିମା। ଆରୁ ହେନେ ଖାନା ପିନା ହେବା। ଯେବେ ତକ୍ ଆମର୍ କଥା ନାଇଁ ପୁରା ହେବା, ନାଇଁ ଆସୁଁ। ହେଲା? ଏଟା ଯଦି ତମେ ଆସଲ, କାମ ହେଲା। ନାଇଁ ହେଲେ ଏନ୍ତା ଚାଲିଥିବା ନା। ହେଲା, ତମର ହାତରେ ହେଲା। ହେଲା? ଓଡ଼ିଆ ଜାନେ ନାଇଁ। ନମସ୍କାର। ହିନ୍ଦୀ ଜାନେ ନାଇଁ। ମଦ ପିଇ କରି ଆପଣମାନଙ୍କୁ ନମସ୍କାର କରୁଛି ବୋଲୁଛି ଖାଲି। ଆପଣମାନଙ୍କୁ ନମସ୍କାର କରୁଛି।